निर्जला उपास रहते हैं 3 दिन। बाल बच्चा सब आबाद रहे, संसार आबाद रहे। ପରିବାର ସମସ୍ତେ ମାନେ ବହୁତ ମାନସନ୍ ଇ ପୂଜାକେ। छठी मैया सबका मनोकामना पूरा करती है। ଏଥିରେ ଲେଡିଜ, ଜେଣ୍ଟସ ସମସ୍ତେ ବ୍ରତ କରିପାରସନ୍। ସେମାନେ ପାନିରେ ଉତରି ଆଏସନ୍। पूरे समाज के लिए, पूरे देश के लिए अपनी प्रार्थना करते हैं कि କେହି ବି ସାମିଲ ହେଇପାରବା, କାହାରି ରୋକ ନାଇଁ ନ। ସକାଳୁ ଇଟା 3 ଦିନର ମହାପର୍ବ। ବିହାରୀ ସମାଜର ସମସ୍ତେ ଆଜି ଆସିକରି ଯେନ୍ ପ୍ରକାର ବହୁତ ସମାଗମ ଆମର ଏଠି ରହିସି। 3 ଦିନ ତକ୍ ମାନେ ଉପାସ ରହେସନ୍। ସକାଳୁ 4ଟାରୁ ଆସିକିରି ମୁଁ ଦେଖୁଛେ। ସବୁ ଜାତି ଧର୍ମର ଲୋକ ସାମିଲ ହଉଛନ୍। बहुत अच्छा लग रहा है, बहुत अच्छा। ବରଗଡ଼ ବହୁତ ବଢ଼ିଆ ଲାଗଲା, ଗୁଟେ ପ୍ରେମ, ଗୁଟେ ତାଙ୍କର ଗୁଟେ ବହୁତ ଭଲ ଲାଗୁଛେ। ବହୁତ ମତେ ଖୁସି ଲାଗୁଛେ ଦେଖିକିରି। ବରଗଡ଼ର ଛଟ୍ ପୂଜା ଲାଇଭ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେ ମୁଇଁ ରାଜ। ବର୍ତ୍ତମାନ ଆପଣମାନେ ଲାଇଭ୍ ଟେଲିକାଷ୍ଟ ମାଧ୍ୟମରେ ଦେଖୁଛନ୍ ବରଗଡ଼ର ପୁରୁଣା ରିଜର୍ଭ ପୁଲିସ, ବରଗଡ଼ର ପୁରୁଣା ରିଜର୍ଭ ପୁଲିସ ପାଖେ କେନାଲ ତରେ ଏଇଟା ଆପଣ ଦେଖିପାରୁଥିବେ, ବିହାରୀ ଯୁବକ ସଂଘ ତରଫରୁ ଆୟୋଜନ କରାଯାଇଛେ ଛଟ୍ ପୂଜାର। ଆଉ ଆପଣ ବର୍ତ୍ତମାନ ଲାଇଭ୍ ଦେଖୁଛନ୍ ବରଗଡ଼ ଛଟ୍ ପୂଜା ଲାଇଭ୍। ଇନୁ ମା ମାନେ, ବହେନ ମାନେ ଉପାସ କରିକିରି, ଭାଇ ମାନେ ଆପଣ ଦେଖିପାରୁଥିବେ, ଆଜ୍ଞା ମାନେ ଉପାସ କରିକିରି ସମସ୍ତେ ଛଟ୍ ପୂଜାର ପୂଜାରେ ସବେ ବ୍ୟସ୍ତ। ଆପଣ ଦେଖିପାରୁଥିବେ, ସବୁ ସଜେଇକିରି ସମସ୍ତେ ପୂଜାରେ ବ୍ୟସ୍ତ ଅଛନ୍। ସୂର୍ଯ୍ୟ ଉଦୟ ହଉନ୍ ସାର୍ ତାଙ୍କର ପୂଜା ଷ୍ଟାର୍ଟ ହେଇଯିବା, ଯେନ୍ଟା କି ଅର୍ଘ୍ୟ ଦିଆଯାଏସି ତାଙ୍କର ପୂଜାରେ। ଆପଣ ଦେଖିପାରୁଥିବେ, ପାଏନ୍ ଭିତରେ ଛାଡ଼ିକିରି ଅଛନ୍। ବ୍ରତୀ ମା ମାନେ ବ୍ରତୀ ମା ମାନେ ସମସ୍ତେ ଉପବାସ ରଖିକିରି ଆଜି ଛଟ୍ ପୂଜାରେ ସମସ୍ତେ ଦେଖିପାରୁଥିବେ ପୂଜାରେ ବ୍ୟସ୍ତ। ବର୍ତ୍ତମାନ ଆପଣମାନେ ପୁରୁଣା ରିଜର୍ଭ ପୁଲିସ ପାଖୁ ଲାଇଭ୍ ଦେଖୁଛନ୍, କେନାଲ ତରୁ, ଯେନ୍ଟାକି ବରଗଡ଼ରୁ ଭେଡ଼େନ ଯିବାର ରାସ୍ତାରେ ଅଛେ। ଆମେ ଆପଣଙ୍କୁ ଆଜି ଇ ପୂଜା ବାବଦରେ ଡିଟେଲ ଦେଖାବାର ଚେଷ୍ଟା କରମୁ, ଯେନ୍ଟାକି ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ ଆପଣଙ୍କୁ ସକାଲର ଠିକ୍ 6 ବଜେ ଲାଇଭ୍ ଦେବା ବୋଲିକିରି କହିଥିଲା। ଇନୁ ଇହାଦେ ଶହ ଶହ ସଂଖ୍ୟାରେ, ହଜାର ହଜାର ସଂଖ୍ୟାରେ ଭିଡ଼ ଲାଗବା। ଇହାଦେ ବି ଆପଣ ଦେଖିପାରୁଥିବେ ଖୁସି, ଛଟ୍ ପୂଜାର ଖୁସି ଆପଣ ଦେଖିପାରୁଥିବେ। ବମ୍ ଫଟକାରେ ଜାହିର କରାଯାଉଛେ, ପିଲାମାନେ ଆପଣ ଦେଖିପାରୁଥିବେ। ଛଟ୍ ପୂଜାର ଉତ୍ସାହ ଦେଖିପାରୁଥିବେ ପିଲାମାନଙ୍କର ଭିତରେ। ବମ୍ ଫଟକାର ସାଙ୍ଗେ ସେମାନେ ଖୁସି ନିଜର ପୂଜାର ଜାହିର କରୁଛନ୍। ଆମେ ଆପଣଙ୍କୁ ଆଜି ଇ ପୂଜା ବାବଦରେ ଡିଟେଲ ଦେଖାବାର ଚେଷ୍ଟା କରମୁ। ସବୁ ବର୍ଷ ଇ ଆୟୋଜନ ହେଇଥିସି ଛଟ୍ ପୂଜାର। ବିହାରୀ ଯୁବକ ସଂଘ ତରଫରୁ ଇ ଆୟୋଜନ କରାଯାଇଥିସି। ଆମେ ମେନ୍ ଜାଗାକେ ଆସିଗଲୁନ। ଇନୁ ଯଦି ଆମେ କହମା, ବିହାରୀ ସମାଜର ଇଟା ଗୁଟେ ବହୁତ ବଡ଼ ପର୍ବ ଏ ଛଟ୍ ପୂଜା। ଆଉ ଇନୁ ଆପଣ ଦେଖିପାରୁଥିବେ, ବିହାରୀ ସମାଜର ସାଙ୍ଗେ ଆଉ ବି ଜାତି ଧର୍ମର ଲୁକେ ଇ ପୂଜାରେ ସାମିଲ ହେଇଥିସନ୍। ଆପଣ ଦେଖିପାରୁଥିବେ, କେନାଲର ମଝିରେ କେନ୍ ପ୍ରକାରେ ସମସ୍ତେ ହାତ ଯୋଡ଼ିକିରି ଛାଡ଼ ହେଇଛନ୍ ଇ ଶୀତ ମାସେ। ଲୋକଙ୍କର ଭକ୍ତି ଆପଣ ଦେଖିପାରୁଥିବେ। ଆମେ ଆପଣଙ୍କୁ ଦେଖାବାର ଚେଷ୍ଟା କରମୁ, ଡିଟେଲ ଦେଖାବାର ଚେଷ୍ଟା କରମୁ। ଆମେ ମତାମତ ପ୍ରତିକ୍ରିୟା ମାନେ ବି ନେମା। ବର୍ତ୍ତମାନ ଆପଣମାନେ ପୁରୁଣା ରିଜର୍ଭ ପୁଲିସ ପଡ଼ିଆ ପାଖୁ ଲାଇଭ୍ ଦେଖୁଛନ୍। ଇ ଜାଗାରେ ଷ୍ଟେଜ ସଜା ହେଇଛେ। ଆମେ ଯଦି କହମା, କମିଟି ଆଡ଼ୁ ପ୍ରସ୍ତୁତି ଜୋରଦାର ଭାବେ କରାଯାଇଛେ, ସମସ୍ତଙ୍କର ବ୍ୟବସ୍ଥା କରାଯିବାର ଚେଷ୍ଟା କରାଯାଇଛେ। ଭଜନ ଅର୍କେଷ୍ଟ୍ରାର ବି ଇନୁ ବ୍ୟବସ୍ଥା କରାଯାଇଛେ। ଆପଣ ଦେଖିପାରୁଥିବେ, ଲୋକଙ୍କର ମନୋରଞ୍ଜନ, ମାଙ୍କର, ଛଠି ମାର ଭଜନ କୀର୍ତ୍ତନର ବି ଆୟୋଜନ ବ୍ୟବସ୍ଥା କରାଯାଇଛେ। ଆମେ ଯଦି କହମା ବେଲେ ଇନୁ ହଜାର ହଜାର ସଂଖ୍ୟାରେ ମା ମାନେ, ଆଜ୍ଞା ମାନେ ଜୁଟି ଗଲେନ, ଆପଣ ଦେଖିପାରୁଥିବେ। ବର୍ତ୍ତମାନ ଆପଣମାନେ ବରଗଡ଼ରୁ ଭେଡ଼େନ ଯିବାର ରାସ୍ତାରେ ଥିବାର ପୁରୁଣା ରିଜର୍ଭ ପୁଲିସ ପଡ଼ିଆ ପାଖୁ ଲାଇଭ୍ ଦେଖୁଛନ୍। ଆପଣ ଏ ଦୃଶ୍ୟ ଦେଖିପାରୁଥିବେ, ସକାଲୁ, ଭୋର ସକାଲୁ ଇ ଶୀତ ମାସର ଟାଇମରେ କେନ୍ ପ୍ରକାରେ ମା ମାନେ, ଆଜ୍ଞା ମାନେ ପାଣି ବୁଡ଼ିକିରି ଅଛନ୍ ଅଧା ଲେଖା, ଆଉ ସେମାନେ ଉଦୟ ହେଉଥିବାର ସୂର୍ଯ୍ୟକେ ସେମାନେ ଅର୍ଘ୍ୟ ଦେବେ। ଆମେ ଏ ବାବଦରେ ଜାନବାର ଚେଷ୍ଟା କରମା, ପୂଜାଟା କାଣା, କାଁଥିରେ କରାଯାଏସି, କାଣା ମାନତା ରହିଛେ, କାଣା ବିଶ୍ୱାସ ରହିଛେ। ସବୁ ବର୍ଷ ହଜାର ହଜାର ସଂଖ୍ୟାରେ ଇନୁ ଭିଡ଼ ହେଇଥିସି। ଆମେ ଯଦି କହମା, ଇ ବାବଦରେ ଆମେ ଜାନବାର ଚେଷ୍ଟା କରମା ଯେ ବିହାରୀ ସମାଜର ଯେନ୍ କମିଟିର ଲୋକ ଅଛନ୍, ଆମେ ତାଙ୍କନୁ କଥାବାର୍ତ୍ତା ହେମା। ଆମର ସେ ଜଣେ ଇନୁ ଆଜ୍ଞା ଜୁଟି ଗଲେନ, ତାଙ୍କର ମତାମତ ନେମା। ଆପଣ ନିଜର ନାଁ ପରିଚୟ ଦେଲେ, ପୂଜା ବାବଦରେ ବତାବେ। ମୋ ନାଁ ରାଜୁ। ମୁଇଁ ବିହାରୀ ଯୁବକ ସଂଘର ସଂଯୋଜକ ହେ। ଆଜି ଛଟ୍ ମହାପର୍ବର ମଧୁର ପାବନ ବେଲାରେ ମୁଇଁ ବରଗଡ଼ର ସମସ୍ତଙ୍କୁ ଭଗବାନ ସୂର୍ଯ୍ୟଙ୍କର ଆଶୀର୍ବାଦ ମିଲୁ, ଇଟା କାମନା କରୁଛେଁ। ଜୟ ଛଠି ମୈୟା। କାଣା ସବୁ ଆୟୋଜନ ରହିଛେ? ଇ ଆୟୋଜନ କରବାର୍ ଲାଗି ଆମର ପିଲାମାନେ ବିହାରୀ ଯୁବକ ସଂଘର ଗୁଟେ ଗୁଟେ କାର୍ଯ୍ୟକର୍ତ୍ତା ମାସେ 2 ମାସ ଆଗରୁ ଲାଗିଛନ୍। ଘାଟର ସଫାଇ, ଇଥର ଆମର ପୁଲିସ ପ୍ରଶାସନର ଆମକୁ ହେଲ୍ପ ବିଲକୁଲ ନାଇଁ ମିଲି। ପୁଲିସ ପ୍ରଶାସନ ଆମକୁ ବିଲକୁଲ ହେଲ୍ପ ନାଇଁ କରବାର୍। ବାକି ପାନି ପ୍ରତ୍ୟେକ 2 ବର୍ଷରେ ପାନିଟା କମି ଯାଉଛେ, ଯେନ୍ଟା କି ଇଥର ଆମକୁ ଅସୁବିଧା ଅନୁଭବ କରବାକେ ପଡୁଛେ। ଏ ପାନିର ବ୍ୟବସ୍ଥା ଲାଗି ଆମକୁ ବହୁତ ଅସୁବିଧା ହେଇଛେ। ଆଉ ଆମେ ଆଗକେ ଚାହିଁମୁ ଯେ ପ୍ରଶାସନ ଏଥିର ପ୍ରତି ଟିକେ ଧ୍ୟାନ ଦଉ। ଆଉ ଏ ଲାଇଟ୍ ସାଜସଜ୍ଜା ଯାହା ଯାହା ଅଛେ, ବିହାରୀ ଯୁବକ ସଂଘ କରୁଛେ, ଆଉ ସବୁ ବର୍ଷ କରୁଛେ, ଆଗକେ ବି କରବା। ଇ ଛଟ୍ ପୂଜା କାଏଁଥି କରାଯାଏସି, କାଣା? ଛଟ୍ ମହାପର୍ବର କାରଣ ହେଲା, ଛଟ୍ ପୂଜାଟା ଇଟା ଗୁଟେ ମନସ୍କାମନା ପୂଜା କହେସନ୍। ବିହାରର ଉତ୍ତର ଭାରତୀୟ ମାନଙ୍କର ଗୁଟେ ବଡ଼ ପର୍ବ ଆଏ। ଇଟାକେ କରାଯାଏସି ଯେ ଇ ପୂଜା ଯେ ବି କରସି, ତାଙ୍କର ସବୁ ମନସ୍କାମନା ପୂର୍ଣ୍ଣ ହେସି। ଆର୍ ସୂର୍ଯ୍ୟଦେବଙ୍କର ଆଶୀର୍ବାଦ ମିଲସି। ଇଥିରେ 4 ଦିନର ପର୍ବ ଆଏ। ପହେଲା ଦିନେ ଲାଉ ଆର୍ ଲାଉ ଭାତ ଖାଇକିରି ପୂଜାର ଆରମ୍ଭ କରସନ୍, ଲେସୁନ ପିଆଜର ତ୍ୟାଗ କରସନ୍। ଦ୍ୱିତୀୟ ଦିନ ହେଲା ଖରନା, ଯେନ୍ଟାକି ପୁରୀ ଆର୍ ଖିରିରେ ଛଠି ମଇୟା, ଛଟା ରୀତିକା, ତାଙ୍କର ପୂଜା କରାଯାଏସି, ଯେନ୍ଟାକି କାର୍ତ୍ତିକ ଭଗବାନଙ୍କୁ ଯେନ୍ମାନେ ପୁଜିଥିଲେ, ଆଉ ସୂର୍ଯ୍ୟଙ୍କର ଆଶୀର୍ବାଦରେ ସେ କାର୍ତ୍ତିକଙ୍କର ପାଇଥିଲେ ବୋଲିକିରି, ତାଙ୍କର ସୂର୍ଯ୍ୟଙ୍କୁ ସେ ଉପାସନା କରିକି ପାଇଥିଲେ। ସେଥିଲାଗି ସମାଜ ଛଟ ମାଙ୍କର ସାଙ୍ଗେ ସୂର୍ଯ୍ୟଙ୍କର ଉପାସନା କରସି। ଆଉ ସନ୍ଧ୍ୟାରେ ଏଥିଲାଗି ଦିଆହେସି ଯେ ଆମର ମାନବାର ଅଛେ, ଉତ୍ତର ଭାରତୀୟମାନଙ୍କର ମାନବାର ଅଛେ ଯେ ଆମର ଜୀବନର ଯାହା ବି ଭଲ୍ ଖରାପ ଜିନିଷ ଅଛେ, ସବୁକେ ନେଇକିରି ସୂର୍ଯ୍ୟଟା ଅସ୍ତ ହେଇଯାଉ। ଆର୍ ସକାଲର ସୂର୍ଯ୍ୟକେ ଆମେ ଏଥିଲାଗି ପୂଜା କରସୁଁ ଯେ ସୂର୍ଯ୍ୟଟା, ସୂର୍ଯ୍ୟ ଦେବତାଟା ଆମର ଜୀବନରେ ନୂଆ ପ୍ରକାଶମାନ ହେଇକିରି ଆସୁ ଆର୍ ଆମର ଜୀବନକେ ପ୍ରକାଶମାନ କରୁ। ସକାଲର 3 ବଜେନୁ ପାନିରେ ଅଧା ବୁଡ଼ିକିରି ପୂଜା କରାଯାଏସି, କାଣା ତାର? ସୂର୍ଯ୍ୟଙ୍କ ଅର୍ଘ୍ୟ ଆଏ। ସୂର୍ଯ୍ୟ ଜବ ତକ୍ ନାଇଁ ବାହାରବେ, ତାର ଆଗରୁ 2ରୁ 3 ଘଣ୍ଟା ଆଗରୁ ବ୍ରତୀମାନେ, ଏଥିରେ ଲେଡିଜ ଜେଣ୍ଟସ ସମସ୍ତେ ବ୍ରତ କରିପାରସନ୍, ସେମାନେ ପାନିରେ ଉତରି ଆଏସନ୍ ଆର୍ ସୂର୍ଯ୍ୟଙ୍କୁ ଟାକସନ୍। ସୂର୍ଯ୍ୟ ଯେତେବେଲେ ବାହାରବେ, ତାକୁ ଅର୍ଘ୍ୟ ଦେଇକିରି ନିଜର ଅର୍ଘ୍ୟକେ ସମାପନ କରସନ୍। ଆଜ୍ଞା, ମତାମତ ଦେଇଥିବାରୁ ଆପଣ ଦେଖିଲେ, ବହୁତ ସୁନ୍ଦର ଭାବେ ଆଜ୍ଞା ଇ ବାବଦରେ ବତାଲେ, ଛଟ୍ ପୂଜା ବାବଦରେ ବତାଲେ। ସକାଲୁ 2-3 ଘଣ୍ଟା ଆଗରୁ କହବାର ମାନେ ସୂର୍ଯ୍ୟ ଉଦୟ ହେବାର 2-3 ଘଣ୍ଟା ଆଗରୁ ମା ମାନେ ଆଜ୍ଞା ମାନେ ପାନିରେ ବୁଡ଼ିକିରି ସୂର୍ଯ୍ୟ ଦେବତାଙ୍କୁ ଉଦୟ ହେବାର ଲାଗି ରିକ୍ୱେଷ୍ଟ କରିଦିସନ୍, କହେମା ବେଲେ ପ୍ରାର୍ଥନା କରିଦିସନ୍ ଉଦୟ ହଉନ୍ ବୋଲିକିରି। ସେଥିର୍ ଲାଗି କହେମା ବେଲେ 2 ବଜେରୁ ରାତି, 3 ବଜେରୁ ରାତି ଆସିକିରି, 3 ବଜେରୁ ଆସିକିରି, 2 ବଜେରୁ ଆସି ସେମାନେ ପାନି ବୁଡ଼ିକିରି, ଅଧା ବୁଡ଼ିକିରି ସୂର୍ଯ୍ୟ ଦେବତାଙ୍କୁ ସେମାନେ ଅନୁରୋଧ, କହେମା ବେଲେ ପ୍ରାର୍ଥନା କରିଦିସନ୍ ଜଲଦି ଉଦୟ ହେବାର ଲାଗି। ଆମେ କଥାବାର୍ତ୍ତା ଆମେ ଯେନ୍ ଆଇଥିବାର ଆଜ୍ଞା ମାନେ, ଆଜ୍ଞା କାଣା କହେବେ, ଏଇ ଛଟ୍ ପୂଜାରେ ସାମିଲ ହେଇଛନ୍? भाई, छठ पूजा जो है हमारे हिंदू धर्म के लिए, हमारे बिहार और उत्तर प्रदेश के लिए एक बहुत बड़ी आस्था का पर्व है। और ये सूर्य व्रत जो हम करते हैं, तेज का, प्रकाश का, जिसमें हम अपने ऊर्जा को संग्रहित करते हैं और ऊर्जा को संग्रहित करने के बाद पूरे समाज के लिए, पूरे देश के लिए अपनी प्रार्थना करते हैं कि सभी समाज में लोग खुश रहें, प्रसन्न रहें, सबका भगवान भला करे, यही हमारी जो मनोकामना। ଏଟା ଆମର ବହୁତ ବଡ଼ ପର୍ବ ଆଜ୍ଞା ଗୁଟେ ଆମର ଏ ବିହାର ଉତ୍ତର ପ୍ରଦେଶର। ଆର୍ ସେଟା ଆମର ସୂର୍ଯ୍ୟ ଦେବରେ ପୂଜା ହେ ମେନଲି। ସେ ପୂଜାର ଆମର କାମନା କରା ଅଛେ କି ଆମର ଯେନ୍ତା ସୂର୍ଯ୍ୟ ସବୁବେଲେ ଚମକୁଛେ, ଆମର ଦେଶ ବି ଏନ୍ତା ଚମକୁ, ଆମର ସମାଜ ବି ଏନ୍ତା ଚମକୁ, ସବୁ ପୁରା ବିଶ୍ୱ ଏନ୍ତା ଚମକୁ। ଏନ୍ତା। ଅଲଗା ଜାତି ଧର୍ମର ବି ଲୋକ ଇନୁ ସାମିଲ ହଉଛନ୍ ପୂଜାରେ, କାଣା କହେବେ? ସବୁ କେହି ବି ସାମିଲ ହେଇପାରବା, କାହାରି ରୋକ ନାଇଁ ନ। ଏଟା ଆସ୍ଥାର ପର୍ବ ହେ। ଏଟା ମାନେ ଦିଖବାଟା ଯେନ୍ ଭଗବାନ ଅଛନ୍ ତାର ପର୍ବ ହେ ଏଟା। ଆମକୁ ନିଜେ ଗୁଟେ ସୂର୍ଯ୍ୟ ଭଗବାନ ଦିଶୁଛନ୍, ତାରି ପର୍ବ ହେ, ଆମେ ତାକେ ପୂଜା କରସୁଁ। କେନ୍ କେନ୍ ଜାତି ଧର୍ମର ଲୋକ ସାମିଲ ହଉଛନ୍? କେହି ବି ହେଇପାରବେ, ଆମର ହିନ୍ଦୁର ସବୁ। ଆପଣଙ୍କର ଜାନବାରେ କେ କେ ଆଉଛନ୍, କେନ୍ କେନ୍ ଜାତି? କେନ୍ କେନ୍ ଆମର ଇନୁ ଆମର ଲୋକାଲ ଲୋକ ବି ଅଛନ୍, ଆମର ଇନୁ ଆମର ଓଡ଼ିଆ ସମାଜ ବି ଅଛନ୍, ମାରୱାଡ଼ି ଫ୍ୟାମିଲି ବି ଅଛନ୍, ଆମର ହିନ୍ଦୁର ସବୁ ପରିବାର ଅଛନ୍। ଧନ୍ୟବାଦ। ଆପଣ ଦେଖିଲେ ପୂଜାରେ ସବୁ ସମାଜର ଲୋକ, ସବୁ ଜାତି ସମାଜର ଲୋକ ଇନୁ ଆସୁଛନ୍, ଛଟ୍ ପୂଜାରେ ସାମିଲ ହଉଛନ୍। ଆମେ ଯଦି କହମା ବେଲେ ଯେନ୍ତା କି ଆଜ୍ଞା କହୁଥିଲେ, ମାରୱାଡ଼ି ସମାଜ ବି ଆସୁଛନ୍, ମୁସଲିମ ସମାଜ ବି ଆସୁଛନ୍, ତ ଆମେ କହମା ତ ସିନ୍ଧୁ ସମାଜ ବି ଆସୁଛନ୍। ଆମେ ଆପଣଙ୍କୁ ଲାଇଭ୍ ଦୃଶ୍ୟ ଦେଖାଉଛୁ। ଆମେ ଆପଣଙ୍କୁ ଆଉ ଘାଏ କହିଦେବାର ଚାହେମୁ, ଇ ଦୃଶ୍ୟଟା ଆପଣ ଯେନ୍ ଦେଖୁଛନ୍ ଲାଇଭ୍ ମାଧ୍ୟମରେ, ଏଇଟା ହଉଛେ ବରଗଡ଼ରୁ ଭେଡ଼େନ ଯିବାର ରାସ୍ତାରେ ଥିବାର ପୁରୁଣା ରିଜର୍ଭ ପୁଲିସ ପଡ଼ିଆ ପାଖୁ କେନାଲ ତରୁ ଆପଣମାନେ ଲାଇଭ୍ ଦେଖୁଛନ୍। ଆପଣ ଦେଖିପାରୁଥିବେ, ମା ମାନେ, ବହେନ ମାନେ ସମସ୍ତେ ଉପବାସ ରଖି, ବ୍ରତ ରଖି ପୂଜାର ଆପଣ ଲାଇଭ୍ ଦେଖୁଛନ୍ ବର୍ତ୍ତମାନ ବରଗଡ଼ରୁ ଭେଡ଼େନ ଯିବା ରାସ୍ତା କେନାଲ ତରୁ। ଦେଖିପାରୁଥିବେ, ହଜାର ହଜାର ସଂଖ୍ୟାରେ କହିବାଟା କିଛି ଭୁଲ ନାଇଁ ହୁଏ। ଆପଣ ଦେଖିପାରୁଥିବେ, ଛୋଟ ପିଲାଟେ ଛଟ୍ ପୂଜାକେ ନେଇକରି ସେ ନିଜର ଭଜନ ପ୍ରସ୍ତୁତ କରୁଛନ୍। ସବୁ ପ୍ରକାରର ବ୍ୟବସ୍ଥା କରାଯାଇଥିବା ଜଣାପଡୁଛେ। ଆମେ ଗୁଟେ ପ୍ରକାରେ ଯାତ୍ରା ଭଲିଆ, ଦେଖିପାରୁଥିବେ, ଯାତ୍ରା ଭଲିଆ ମାହୋଲ ଦେଖବାର୍‌କେ ମିଲିଛେ ଛଟ୍ ପୂଜାକେ ନେଇକରି। ବର୍ତ୍ତମାନ ଆପଣମାନେ ବରଗଡ଼ ଭେଡ଼େନ ରାସ୍ତାରୁ ଆପଣମାନେ ଲାଇଭ୍ ଦେଖୁଛନ୍ କେନାଲ ତରୁ। ଆମେ ଇନୁ ଯେନ୍ ଉପବାସ କରିକିରି, ବ୍ରତ ରଖିକିରି ଯେନ୍ ମା ମାନେ ଇନୁ ପୂଜାରେ ସାମିଲ ହେଇଛନ୍, ଆମେ କଥାବାର୍ତ୍ତା ହେବାର ଚେଷ୍ଟା କର୍ମା, ତାଙ୍କର ମତାମତ ନେବାର ଚେଷ୍ଟା କର୍ମା। ଆମର ସଙ୍ଗେ ଜଣେ ଇନୁ ମା ଜୁଡ଼ି ହେଇଛନ୍, ତାଙ୍କର ମତାମତ ନେମା। ମ୍ୟାଡ଼ାମ, କାଣା କହେବେ, ପୂଜାରେ ଆଜି ସାମିଲ ହେଇଛନ୍, କାଣା ସବୁ ଆସ୍ଥା ବିଶ୍ୱାସ ରହିଛେ? ଛୁଆ ବେଲୁ ଆମର୍ ଘରେ ସବୁ ପୂଜା ହଉଛେ। ବେଲେ ହେଲାନ 20-22 ବରଷ। ବେଲେ ଛଟ୍ ମହାପରବ୍ ଭଲ୍ ବିହାର୍ ନୁ ହିଁ ଭଲ୍ ହେସି। କାଣା କାଣା କରିଥିସନ୍ ଆପଣ ସକାଲୁ ଉଠିକିରି? କାଣା ସକାଲୁ ଇଟା 3 ଦିନ୍‌ର ମହାପରବ୍ ଥିସି। 3 ଦିନ୍‌ର ଥିସି। ପହଲା ଦିନ ଖର୍ନା ହେସି, ଫେର୍ 2 ନମ୍ବର, ପହଲା କଦୁ ଭାତ ହେସି, ଫେର୍ ଖର୍ନା ହେସି, ଫେର୍ ଠେକୁଆ ଫେକୁଆ ଛନା ହେଇକେ ସନ୍ଧ୍ୟା ଅରଘ ଦିଆହେସି, ଫେର୍ ସକାଲେ ସୂର୍ଯ୍ୟ ଉଦୟରେ ଅରଘ ଦିଆହେସି। ଆପଣମାନେ ସବୁ ଫଲ୍ ମୂଲ୍ କରି ସବୁ ସଜବାଜ କରିଥିସନ୍, କାଣା? ହଁ। ଏଠି ଠେକୁଆ ଚଢ଼ାହେସି, କେଲା, ଫଲ୍ ସବୁ, ସେଉ, ସନ୍ତରା ସବୁ ଧୁଆ ହେଇକେ ଚଢ଼ାହେସି। 3 ଦିନ୍‌ର କଠିନ ମହାପରବ୍। ହଁ, ଗାଧି ଗୁଧାକେ 3 ବଜେ ଉଠିକରି ଆସନ୍ ସବୁ। ଆଉ ଇହାଦେ ସୂର୍ଯ୍ୟ ଉଦୟ ଯେନ୍ତେ ହେବା, ଅରଘ ଦେବେ। ଧନ୍ୟବାଦ। ଆପଣ ଦେଖିଲେ, ମା ଜଣେ ମତାମତ ଦଉଥିଲେ। ଇନୁ ନିପନ ଦାସ ଆଜ୍ଞା ବି ଇନୁ ସାମିଲ ଅଛନ୍ ପୂଜାରେ। ଆପଣ ଦେଖିପାରୁଥିବେ, ସେ ବି ବସିଛନ୍ ଇନୁ ପୂଜାରେ। ଆଜ୍ଞା, ଆପଣ ବି ଆଜି ଇନୁ ସାମିଲ ହେଇଛନ୍, କାଣା କହେବାର ଚାହିଁବେ? କିଛି ନାଇଁ, ବହୁତ ବଢ଼ିଆ ଲାଗୁଛେ। ସକାଲୁ ଯେନ୍ ପ୍ରକାରର ଛଠି ମାତାଙ୍କର ପୂଜାରେ ଯେନ୍ ହିସାବରେ ଆମର ବିହାରୀ ସମାଜ ଯୁବା ଭାଇମାନେ, ଯୁବକ ଭାଇମାନେ ଆଉ ସମସ୍ତେ ବିହାରୀ ସମାଜର ସମସ୍ତେ ଆଜି ଆସିକରି ଯେନ୍ ପ୍ରକାରର ପୂଜା ଅର୍ଚ୍ଚନା କରାହଉଛେ, ଏଇଟା ଅଭୂତପୂର୍ବ। ବହୁତ ବଢ଼ିଆ ଲାଗୁଛେ ଦେଖଲା ବେଲେ ତାର। ଆର୍ ମାଙ୍କର ଆଶୀର୍ବାଦ ଲାଗି ସମସ୍ତେ ପୂଜା ପ୍ରାର୍ଥନା କରୁଛନ୍। ଏଇଟା ଗୁଟେ ସବୁଥିରୁ, ଏଇଟା ଗୁଟେ ବିଭିନ୍ନତା ଭିତରେ ଏକତା ଭାରତବର୍ଷର, ଏଇଟା ଗୁଟେ ଭାରତବର୍ଷର ଏଇଟା ଗୁଟେ, ମୁଇଁ ତ କହେମି, ଇ ପ୍ରକାରର ଆମର ଭାରତରେ ଇ ପ୍ରକାରର ବିଭିନ୍ନତା ଭିତରେ ଏକତା ଅନେକ ଜିନିଷ ଦେଖବାର ଭିତରେ ଏଇଟା ଗୁଟେ ଆମକୁ ଦେଖବାର ଲାଗି ମିଲୁଛେ ଆଜି ଓଡ଼ିଶାରେ। ଧନ୍ୟବାଦ। ଆପଣ ଦେଖିଲେ, ସମସ୍ତେ ସାମିଲ ହେଇଛନ୍। ଇନୁ ଦେଖିବେ ବେଲେ ସବୁ ସମାଜର ଲୋକେ ବି ଇନୁ ସାମିଲ ହେଇଛନ୍। ଇନୁ ଆସ୍ଥା ବିଶ୍ୱାସ ରହିଛେ ସମସ୍ତଙ୍କର ଛଟ୍ ପୂଜାକେ ନେଇକରି। ଟିକେ ଟିକେ ଉଜଲ ହେଇ ବସଲା। ଛଟ୍ ପୂଜାଟା ହଉଛେ ବିହାରୀ ସମାଜ ମାନଙ୍କର ବହୁତ ବଡ଼ ପର୍ବ। ଇନୁ ସବୁ ସମାଜର ଲୋକ ବି ଆସିକି ସାମିଲ ହଉଛନ୍ ପୂଜାରେ। ସମସ୍ତଙ୍କର ଆସ୍ଥା ବିଶ୍ୱାସ ରହିଛେ। ଆମେ ଯଦି କହେମା ବେଲେ ହଜାର ହଜାର ସଂଖ୍ୟାରେ, ହଜାର ହଜାର ସଂଖ୍ୟାରେ ଇନୁ ଲୋକେ ସାମିଲ ହେଇଛନ୍। ଆପଣ ଦେଖିପାରୁଥିବେ ଲୋକଙ୍କର ଉତ୍ସାହ, ଖୁସି ଆପଣ ଦେଖିପାରୁଥିବେ ପିଲାମାନଙ୍କର ଛଟ୍ ପୂଜା ଲାଗି। ହଜାର ହଜାର ସଂଖ୍ୟାରେ ଭକ୍ତଙ୍କର ଭିଡ଼ ଦେଖାଯାଇଛେ। ଛଟ୍ ପୂଜାଟା ସୂର୍ଯ୍ୟ ଅସ୍ତ ଆର୍ ଉଦୟକେ ନେଇକରି ହେଇଥିସି। ଖାସ କରି ସୂର୍ଯ୍ୟ ଦେବତାଙ୍କର ପୂଜା ହେଇଥିସି, ଛଠି ମାଙ୍କର ପୂଜା ହେଇଥିସି। ଆପଣ ଦେଖିପାରୁଥିବେ। ଛଠି ମାର ଇ ପର୍ବରେ କେନ୍ ପ୍ରକାରେ ସଜା ଯାଇଛେ ଝାଙ୍କି। ଆଜ୍ଞା, କାଣା କହବାର୍ ଚାହେବେ, ଏଇ ଛଟ୍ ପୂଜାରେ ଆପଣ ସାମିଲ ହେଇଛନ୍? ଆମର୍ ଛଟ୍ ପୂଜାର ଏଇଟା ପ୍ରତିବର୍ଷ ଆମର ହେସି, ଆଉ ବହୁତ ସମାଗମ ଆମର ଏଠି ହେସି। ଏଇଟା ସୂର୍ଯ୍ୟନାରାୟଣଙ୍କର ପୂଜା ହେସି, ଆଉ ଛଠି ମାଇର ଯେନ୍ ବର ପାଇଥିଲେ, ତାର ପୂଜାଟା ବିଶେଷ କରି ଏଇଟା ହେସି। କେନ୍ ଭଗବାନଙ୍କର ଏଇଟା? ଏଇଟା ସୂର୍ଯ୍ୟ ଭଗବାନଙ୍କର। ସୂର୍ଯ୍ୟ ଭଗବାନଙ୍କର ଆପଣ କରିଛନ୍। ହଁ। କାଣା ଆସ୍ଥା ବିଶ୍ୱାସ ରହିଛେ? ତାଙ୍କର ଉପରେ ଯେନ୍ ଜିନିଷଟା ମନୋକାମନା ଇଚ୍ଛା ହେସି, ଆର୍ ବ୍ରତଟା ରଖିଲେ ତାନେ ପରିପୂର୍ଣ୍ଣ ହଉଛି, ସେ ଆମର ଆସ୍ଥାଟା ରହିଛି। ସୂର୍ଯ୍ୟ ଉଦୟ ଆର୍ ଅସ୍ତକେ ନେଇକରି ପୂଜା ହେଇଥିସି। ସୂର୍ଯ୍ୟ ଉଦୟରୁ ସୂର୍ଯ୍ୟ ଅସ୍ତ ତକ୍ ପୂଜା ଏଇଟା। ଅସ୍ତକେ ନେଇକରି ପୂଜା ହେଇ ସାରିଲାନ? ଆଜ୍ଞା। ଇହାଦେ ଉଦୟର ହେବା? ଇହାଦେ ଉଦୟର। କେତେବେଲେ ହେବା ଷ୍ଟାର୍ଟ? ବର୍ତ୍ତମାନ ଆମର 6:10କେ ଉଦୟଟା ଆରମ୍ଭ ହେଲାନ, ଆଉ ଇହାଦେ ଗଲେ କିଛି ପରେ ଆମେ ହୋମ ଯଜ୍ଞ ଆରମ୍ଭ ହେବା। ଆରମ୍ଭ ହେଇଗଲାନ। ହଁ। ବହୁତ ବହୁତ ଧନ୍ୟବାଦ, ମତାମତ ଦଉଥିଲେ ଆଜ୍ଞା ଜଣେ। ଆପଣ ଦେଖିଲେ ପୂଜା ଆରମ୍ଭ ହେଇ ସାରିଲାନ ବୋଲି କହୁଥିଲେ। ଆଜ୍ଞା, କାଣା କହିବେ, ଛଟ୍ ପୂଜାରେ ଆଜି ସାମିଲ ହେଇଛନ୍? ଛଟ୍ ମହାପର୍ବ ମାନେ ପୌରାଣିକ କାଳରୁ ଚାଲତେ ଲାଗୁଛେ। ସୂର୍ଯ୍ୟଙ୍କୁ ଆଜ୍ ସପ୍ତମୀ ଆଏ, ସୂର୍ଯ୍ୟଙ୍କୁ ଅର୍ଘ୍ୟ ଦିଆହେବା। ଆର୍ ଇ ଅର୍ଘ୍ୟରେ ସମସ୍ତଙ୍କର ହେଲ୍ଥ ଲାଗି, ଦୀର୍ଘାୟୁ ଲାଗି ଆରୁ ପରମ୍ପରାକେ ବଞ୍ଚାବାର ଲାଗି ଆମର ଛଟ୍ଟା ପାଳନ କରସୁଁ। କାଣା କାଣା କରିଥିସନ୍ ଇଥି ଆପଣଙ୍କର ହିସାବେ? ସବୁ ଫଲମୂଲ, 3 ଦିନ ତକ୍ ମାନେ ଉପାସ ରହେସନ୍, ଗାଧି ବୁଡ଼ି କରି ପୁରା ଶୁଦ୍ଧ ରହେସନ୍, ଉପାସ ରହେବେ। ତାରପରେ ସବୁ ଯାହା ଫଲମୂଲ ଅଛେ ଆସିକରି ଷଷ୍ଠୀରେ ସନ୍ଧ୍ୟାରେ ଅର୍ଘ୍ୟ ଦେସନ୍, ଆରୁ ସପ୍ତମୀରେ ସକାଲୁ ସୂର୍ଯ୍ୟଙ୍କୁ ଅର୍ଘ୍ୟ ଦେସନ୍। ଗୁଡ଼େ ଚାଙ୍ଗରି ଧରିକରି, ଫଲମୂଲ ଧରିକରି ଆବାରଟା କାଣା ପରମ୍ପରା ରହିଛେ ଏଟା? ସେଟା ଫର୍ମୁଲା, ସେଟା ପରମ୍ପରାଗତ ଚଲି ଆଇଛେ। ତାମାନେ ନେଚର ସାଙ୍ଗେ ଆମେ ଜଡ଼ିତ ଅଛୁ ବୋଲିକରି ସେ ନେଚରର ଯାହା ଜିନିଷ ଅଛେ, ସବୁ ନେଚର ସାଙ୍ଗେ ଆମେ ରହୁଛୁ। ସେଟାର ବହୁତ ବିଜ୍ଞାନ ଅଛେ, ଆମେ ତ ହେତ୍କି ନାଇଁ କହିପାରୁ, କିନ୍ତୁ ଆମର ପରମ୍ପରା। ବହୁତ ଲମ୍ବା ଚଉଡ଼ା ଟୀକା ଲଗେଇ ଦିସନ୍, କାଣା ପରମ୍ପରା? ସେଟା ନାକରୁ ପୁରା ଇ ତକ୍ ଟୀକା ଲଗାସନ୍, ତ ସେଥିର୍ ବାବଦରେ ତ ମୁଇଁ ନାଇଁ କହିପାରେ, ହେଲେ ଲଗାବାର ସେଟା ଗୁଟେ ପରମ୍ପରା ଏ। ଆଚ୍ଛା, ଆପଣ ଜାନବେ, ମା ମାନେ ଯେନ୍ ଟୀକା ଲଗେଇ ଦିସନ୍ ଲମ୍ବା ଚଉଡ଼ା, କାଏଁ ଲଗେଇ? ହଁ, ଏଟା ସ୍ୱାମୀର ଆୟୁ ଦୀର୍ଘାୟୁ ଲାଗି ତାମାନେ ଟୀକା ଲଗାଇ। ସେଟା ପରମ୍ପରା ରହିଛେ। ସ୍ୱାମୀର ଦୀର୍ଘାୟୁ ଲାଗି ଯେନ୍ ମା ମାନେ ଦେଖିଥିବେ ଆପଣ, ମା ମାନେ ତାର ମାନେ କପାଲୁ ମୁଡ଼ ତକ୍ ଲମ୍ବା ଚଉଡ଼ା ଗୁଟେ ଟୀକା ଲଗେଇ ଦିସନ୍, ସେଟା ସ୍ୱାମୀ ମାନଙ୍କର ଦୀର୍ଘାୟୁ ଲାଗି ଲଗେଇ ଦିସନ୍ ବୋଲି ସେ ଆଜ୍ଞା ମତାମତ ଦଉଥିଲେ। ଆପଣ ଦେଖିଲେ, ଶୁନଲେ ଲାଇଭ୍ ମାଧ୍ୟମରେ। ବର୍ତ୍ତମାନ ଆପଣ ଲାଇଭ୍ ପୂଜା ଦେଖୁଛନ୍ ଛଟ୍ ପୂଜାର, ଆପଣ ଦେଖିପାରୁଥିବେ। ଆଜ୍ଞା ମାନେ, ମା ମାନେ, ବହେନ ମାନେ, କୁହ୍ଲା ଯେନ୍ ଆମେ କହେସୁଁ ଚାଙ୍ଗରି ଭଲିଆ, ସେଠି ଫଲ୍ ମୂଲ୍ ପୂଜା ସାମାନ ସବୁ ଧରି ସମସ୍ତେ ପୂଜାରେ ବ୍ୟସ୍ତ ଅଛନ୍। ବର୍ତ୍ତମାନ ଆପଣ ବରଗଡ଼ରୁ ଭେଡ଼େନ ଯିବାର ରାସ୍ତାରୁ ଆପଣ ଲାଇଭ୍ ଦେଖୁଛନ୍। ପୁରୁଣା ରିଜର୍ଭ ପୁଲିସ ପାଖେ ଥିବା କେନାଲ ତରୁ ଆପଣମାନେ ଲାଇଭ୍ ଦେଖୁଛନ୍। ଆପଣ ଦେଖିପାରୁଥିବେ କେନ୍ ସଂଖ୍ୟାରେ ଲୋକେ ପୂଜାରେ ସାମିଲ ହେଇଛନ୍। ହଜାର ହଜାର ସଂଖ୍ୟାରେ ଇ ପୂଜାରେ ସାମିଲ ହେଇଛନ୍ ମା ମାନେ, ଆଜ୍ଞା ମାନେ, ଛୋଟ ଛୋଟ ପିଲାମାନେ, ଝିଅମାନେ, ସବୁ ବର୍ଗର ଲୋକ ସାମିଲ ହେଇଛନ୍। ଆପଣ ଅନୁମାନ କରିପାରୁଥିବେ, ଏନ୍ତା ଶୀତ ମାସ ଆପଣ ଚାଲିଛେ ଜାଣିଥିବେ, ଏନ୍ତା ଥଣ୍ଡାରେ ପାଣିରେ ବୁଡ଼ିକିରି ପୂଜା କରବାରଟା ସକାଲୁ ସକାଲୁ ଏଟା ଆସ୍ଥା ବିଶ୍ୱାସର କମାଲ ହେ। ଆପଣ ଦେଖିପାରୁଥିବେ। ସବୁ ବର୍ଷ ଇ ଜାଗାରେ ବିହାରୀ ଯୁବକ ସଂଘ ତରଫରୁ ଇ ଆୟୋଜନଟା କରାଯାଇଥିସି। ଛଟ୍ ପୂଜାର ଇ ପ୍ରକାରେ ଗୁଟେ କ୍ରେଜ୍ ଅଛେ ଯେ ଏଥି ସବୁ ଜାତି ଧରମର ଲୋକ୍ ଇନୁ ସାମିଲ ହଉଛନ୍। ଆସ୍ଥା ବିଶ୍ୱାସ ରହିଛେ ଛଟ୍ ପୂଜାକେ ନେଇକରି। ଇନୁ ମାରବାଡ଼ି ସମାଜ, ମୁସଲିମ ସମାଜ, ସିନ୍ଧି ସମାଜ, ସବୁ ପ୍ରକାରର ଲୋକ୍ ଆସ୍ଥା ବିଶ୍ୱାସ ରଖି ଇ ପୂଜାରେ ସାମିଲ ହଉଛନ୍। ଯେନ୍ମାନେ ନାଇଁ ଜାନବାର୍ ସେମାନେ ବି ଆସି ଆସି, ଦେଖି ଦେଖି, ଶିଖି ଶିଖି ଫେର୍ ସେମାନେ ବି ଆରମ୍ଭ କରିଦଉଛନ୍। ଦେଖିପାରୁଥିବେ, ବର୍ତ୍ତମାନ ଆପଣମାନେ ବରଗଡ଼ ରିଜର୍ଭ ପୁଲିସ, ପୁରୁଣା ରିଜର୍ଭ ପୁଲିସ ପଡ଼ିଆ ପାଖୁ ଆପଣ ଲାଇଭ୍ ଦେଖୁଛନ୍ କେନାଲ ତରୁ। ସନ୍ଧ୍ୟା ଅର୍ଘ୍ୟ ଦେବାଟା ଅଲରେଡି କାଲିଠାନୁ ସରଲାନ। ଆଜି ଉଦୟ ହେଉଥିବାର ସୂର୍ଯ୍ୟକେ ଅର୍ଘ୍ୟ ଦେଇକିରି ଇ ପୂଜାଟା ସମ୍ପୂର୍ଣ୍ଣ ହେବା, କମ୍ପ୍ଲିଟ ହେବା। ଆପଣ ଦେଖିପାରୁଥିବେ କେନ୍ ସଂଖ୍ୟାରେ ପୂଜାରେ ଲୋକ୍ ସାମିଲ ହେଇଛନ୍। ଗୁଟେ ଯାତ୍ରା ସାଙ୍ଗେ ସମାନ ଲାଗୁଥିବା ଆପଣଙ୍କୁ। अच्छा माता जी, क्यों मनाया जाता है छठ पूजा? क्या बोलना चाहेंगे? अच्छा। क्यों मनाया जाता है? ସେ ମା କହି ନାଇଁ ପାରଲେ। ଆକ୍ଚୁଆଲି ବକ୍ସ ବାଜୁଛେ, ସାଉଣ୍ଡ ଲାଗି ସେ ଶୁନି ନାଇଁ ପାରୁଥିବେ। ଆଜ୍ଞା, ଏଇ ଛଟ୍ ପୂଜା କେତେ ଦିନ ପାଳନ କରାଯାଏ? ଲୋକଙ୍କର ଆସ୍ଥା ବିଶ୍ୱାସ ରହିଛେ। ଆମେ ଯଦି କହେମା, ଆଜ୍ଞାଙ୍କର ଜଣଙ୍କ ମତାମତ ଦେମା। ଆଜ୍ଞା, କାଣା କହେବେ, ଆଜି ପୂଜାରେ ସାମିଲ ହେଇଛନ୍? ଆଜି ପୂଜାରେ ବହୁତ ବଢ଼ିଆ ଲାଗୁଛେ। ସୌଭାଗ୍ୟ, ଆଜି ଛଟ୍ ମଇୟା ପୂଜା କେବେ ନାଇଁ ଆସିଥାଇ। ଆଜି ବହୁତ ବଢ଼ିଆ, ମୁଁ ସକାଳୁ 4ଟାରୁ ଆସିକିରି ମୁଁ ଦେଖୁଛେ, କେତେ ବଢ଼ିଆ ପୂଜା, କେତେ ବଢ଼ିଆ ସମାଜର ସଂଗଠନ, ବହୁତ ବଢ଼ିଆ ଲାଗୁଛେ। ଧନ୍ୟବାଦ ଆଜ୍ଞା। ଆପଣ ଦେଖିଲେ, ଆଜ୍ଞା ଜଣେ ମତାମତ ଦଉଥିଲେ। ତ ହଜାର ହଜାର ସଂଖ୍ୟାରେ ଭକ୍ତଙ୍କର ଭିଡ଼ ହେଇଛେ। अच्छा मैडम, क्या क्या तैयारी करके आए हैं आज? आप नहीं किए हो क्या? छठ पूजा में शामिल नहीं हुए हो? क्या क्या किया? मैं देखने के लिए आई हूँ, देखने के लिए। जानने सीखने के लिए आए हैं? हाँ, देखने के लिए आई। क्या नाम है आपका? ज्योति झा, ज्योति झा। ଯେନ୍ ମାନେ ନାଇଁ ଜାନି, ସେମାନେ ଶିଖବାର୍ ଲାଗି ଆଇଛନ୍ ବୋଲି ମତାମତ ଦେଇଥିଲେ। ଆପଣ ଦେଖିଲେ, ଆମେ ଆଉ ବି ଲୋକଙ୍କଠୁ କଥାବାର୍ତ୍ତା ହେବାର ଚେଷ୍ଟା କର୍ମା, ମତାମତ ନେବାର ଚେଷ୍ଟା କର୍ମା। ଆଜ୍ଞା, କାଣା କହେବେ, ଛଟ୍ ପୂଜାରେ ଆପଣ ସାମିଲ ହେଇଛନ୍, କାଣା ଆସ୍ଥା ବିଶ୍ୱାସ ରହିଛେ, କାଣା କହେବେ? ସବୁଥିରୁ ପହଲା ମୁଇଁ ସବୁ ବରଗଡ଼ବାସୀଙ୍କୁ ମା ଛଠି ମାଇଙ୍କର ଆଶୀର୍ବାଦ ମିଲୁ, ଏଇଟା କାମନା କରୁଛେଁ। ଆଉ ଛଟ୍ ବ୍ରତଟା ଆମର୍ ଉତ୍ତର ଭାରତୀୟ ହଉ, ଆଗ ଉତ୍ତର ଭାରତୀୟ ବୋଲିକିରି ଥିଲା, କିନ୍ତୁ ଇହାଦେ ସମଗ୍ର ଭାରତର ଗୁଟେ ପବିତ୍ର ପର୍ବ ହିସାବରେ ଗଣା ଯାଉଛେ। ଇ ପର୍ବରେ ଆମେ ଅସ୍ତଗାମୀ ସୂର୍ଯ୍ୟ ଆର୍ ଉଦୟଗାମୀ ସୂର୍ଯ୍ୟଙ୍କୁ ଅର୍ଘ୍ୟ ଦିଆହେସି ଆର୍ ତାଙ୍କର ପୂଜା କରାହେସି। ଆମେ ସବୁ ଭଗବାନଙ୍କର ପୂଜା ପାଠ କରୁଛୁଁ, କିନ୍ତୁ କେନ୍ସି ଭଗବାନ ଆମକୁ ସାକ୍ଷାତ ଦେଖା ନାଇଁ ଦେବାର୍। ସୂର୍ଯ୍ୟ ଭଗବାନ ହିଁ ଏନ୍ତା ଯେନ୍, ଯାହାକେ ଆମେ ସାକ୍ଷାତ ଦେଖି ପାରୁଛୁଁ ଆଉ ଦିଆହେସି। ଇହି ଛଟ୍ ପର୍ବରେ, ଛଟ୍ ପୂଜାରେ ହିଁ ଅସ୍ତଗାମୀ ସୂର୍ଯ୍ୟଙ୍କୁ ଅର୍ଘ୍ୟ ଦିଆହେସି, ବାକି କେନ୍ସି ପୂଜାରେ ଅସ୍ତଗାମୀ ସୂର୍ଯ୍ୟଙ୍କୁ କେବେ ଅର୍ଘ୍ୟ ନାଇଁ ଦିଆଯାଏ। କେନ୍ କେନ୍ ଜାତି ଧର୍ମର ଲୋକ ସାମିଲ ହଉଛନ୍ ପୂଜାରେ? ଏଥି ପ୍ରାୟ ସବୁ ଜାତି ଧର୍ମର ଲୋକ ସାମିଲ ହଉଛନ୍। ଆମର୍ ଇ ବରଗଡ଼ର କଥା କହେବାର୍କେ ଗଲେ, ମାନେ, ବହୁତ ରେଗୁଲାରଲି କିଛି ମୁସଲିମ ଭାଇ ବି କରୁଛନ୍, ଆମର୍ ମାରୱାଡ଼ି ସମାଜର କିଛି ଲୋକମାନେ କରୁଛନ୍। ମାରୱାଡ଼ି ସମାଜର ଲୋକମାନେ ସକାଲୁ ଆସିକିରି ବ୍ରତ ଏନ୍ଜୟ ବି କରୁଛନ୍, ପୂଜା ପାଠ ବି କରୁଛନ୍। ଆର୍ ସେମାନେ ଖାସ୍ କରି ପ୍ରସାଦ କେନ୍ତା ଟିକେ ପାଏମୁ ବୋଲିକିରି ଆଉଛନ୍। ଆଉ ପ୍ରସାଦର ଇତାର ବହୁତ ମହତ୍ୱ ଆଏ। ଆମର୍ ଓଡ଼ିଆ ମାନେ ଯେନ୍ ମାନେ ଅଛନ୍, ଆମର୍ ଲୋକାଲ ଓଡ଼ିଆ ମାନେ, ସେମାନେ ବି ବହୁତ ଲୋକ ଇ ପର୍ବଟାକେ କରୁଛନ୍। ଆଉ ଇଟା ଇହାଦେ ଖାଲି ଜାତି ଧର୍ମ କିଛି ନାଇଁ ରହି, ସମସ୍ତେ କରୁଛନ୍, ସବୁ ସମାଜର ଲୋକମାନେ କରୁଛନ୍। ସିନ୍ଧି ସମାଜର ଲୋକ ବି ଆଉଛନ୍? ହଁ, ସିନ୍ଧି ସମାଜର ବି ଲୋକ ଆଉଛନ୍। ଆମେ ଯଦି କହେମା, କେତେ ଲୋକ ହେବେ ଇନୁ ଆଜି ଭକ୍ତ? ଆଜି ହାରାହାରି 50,000 ଲୋକ ତ ସିଓର ଉପସ୍ଥିତ ଥିବେ। 50,000 ଲୋକ ତ ସିଓର ଉପସ୍ଥିତ ଥିବେ। ସକାଲୁ 3 ବଜେରୁ ପାଣିରେ ଛାଡ଼ିକି ପୂଜା କରବାର କାଣା ରହିଛେ, କାଣା ପରମ୍ପରା ରହିଛେ? ପରମ୍ପରା ଇଟା ହେ ଯେ ଯାହାକେ ଯେନ୍ ମନୋକାମନା ଅଛେ, ସେ ପାଣିରେ ଠିଆ ହେବା, ଆର୍ ଠିଆ ହେଇକରି ସୂର୍ଯ୍ୟ ଅସ୍ତ ତକ୍ ତାକବା। ସୂର୍ଯ୍ୟ ଅସ୍ତ ହେଲା ପରେ ତାଙ୍କୁ ଅର୍ଘ୍ୟ ଦେବା। ଆଉ କାଲିର ପୂଜା ସରିଥିଲା, ଆଜି ଫେର୍ ଏନ୍ତା ସୂର୍ଯ୍ୟ ଉଦୟ ହେବାର ଅଧା ଘଣ୍ଟା ଆଗରୁ ପାଣିରେ ଠିଆ ହେଇକରି ତାଙ୍କୁ ମାନେ ସ୍ତୁତି କରବାରଟା, ନିଜର ମନ୍ନତ ମାଗବାରଟା, ନିଜର ଯାହା ଦୁଃଖ ଦର୍ଦ ଅଛେ କି ଯାହା ମାଗବାର ଅଛେ ଭଗବାନକୁ ମାଗବାର କଥା। ତାପରେ ସୂର୍ଯ୍ୟ ଉଦୟ ହେଲା ପରେ ସୂର୍ଯ୍ୟଙ୍କୁ ଅର୍ଘ୍ୟ ଦେଇକରି ବ୍ରତର ପାରଣ କରବାରଟା। ଆପଣଙ୍କର ପୁରା ନାଁ ଆଜ୍ଞା? ମୋର୍ ନାଁ ରାଜେଶ ପ୍ରସାଦ। ଆପଣ ବିହାରୀ? ଆଜ୍ଞା। ଆପଣ ଜଣେ ବିହାରୀ ହେଇକିରି ଆପଣଙ୍କର ଆଜି ବିହାରୀର ବଡ଼ ପର୍ବ ଉପରେ କାଣା ମେସେଜ ଦେବାର? ନାଇଁ, ମୁଇଁ ନାଇଁ କହବାର୍ ଚାହବାର୍ ଯେ ଇଟା ବିହାରୀ ମାନଙ୍କର ହିଁ ବଡ଼ ପର୍ବ ହେ ବୋଲିକରି, ଇଟା ସମଗ୍ର ଭାରତବାସୀ ମାନଙ୍କର, ସବୁ ହିନ୍ଦୁ ମାନଙ୍କର ବଡ଼ ପର୍ବ ହେ। ଆଉ ମୁଇଁ ଆଜି ଛଟ୍ ପୂଜା ଉପଲକ୍ଷେ ମନୋକାମନା କରୁଛେଁ ଯେ ମା ଛଠି ସମସ୍ତଙ୍କୁ ସୁଖ ସମ୍ପତ୍ତି ଦଉନ୍, ସମସ୍ତଙ୍କୁ ନିରୋଗ ରଖୁନ୍, ସମସ୍ତଙ୍କର ନିରୋଗ କାମନା କରୁଛେଁ ମା ଛଠିଙ୍କର ଆଗରେ। ଧନ୍ୟବାଦ ମତାମତ ଦେଇଥିବାରୁ। ଆପଣ ଦେଖିପାରୁଥିବେ ଆଜ୍ଞା ବହୁତ ସୁନ୍ଦର ଭାବେ ଏ ବାବଦରେ ଡିଟେଲ, ପୂଜା ବାବଦରେ ଡିଟେଲ ବତେଇଥିଲେ। ସବୁ ଜାତି ଧର୍ମର ଲୋକ ଆଉଛନ୍, ଓଡ଼ିଆ ଲୋକ, ମାରୱାଡ଼ି ଲୋକ, ମୁସଲିମ ସମାଜର ଲୋକ, ସିନ୍ଧି ସମାଜର ଲୋକ, ଆମର ମାନେ ସମସ୍ତଙ୍କର ଲାଗି ଇ ପୂଜା ଏ ବୋଲିକିରି ସେ ଆଜ୍ଞା ମତାମତ ଦଉଥିଲେ। ଆମେ ଯଦି କହମା ଏନ୍ତା ଗୁଟେ ଏଟା ପର୍ବ ଏ, ଯେନ କି ସମସ୍ତେ ସବୁ ଜାତି ସମାଜର ଲୋକ ଇନୁ ସାମିଲ ହଉଛନ୍, ଇ ପୂଜାରେ ଭାଗ ନଉଛନ୍, ପୂଜାରେ ବେସୁଛନ୍। ବର୍ତ୍ତମାନ ଆପଣମାନେ ବରଗଡ଼ରୁ ଭେଡ଼େନ ଯିବାର ରାସ୍ତାରେ ଥିବାର ପୁରୁଣା ରିଜର୍ଭ ପୁଲିସ ପଡ଼ିଆ ପାଖୁ କେନାଲରୁ ଆପଣମାନେ ଲାଇଭ୍ ଦେଖୁଛନ୍। ଆପଣଙ୍କୁ ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ ଆଗରୁ ପୋଷ୍ଟର, ଫଟୋ, ଡିଟେଲ ଜାରି କରିଥିଲା ସକାଲର 6 ବଜେ ଲାଇଭ୍ କରାଯିବା ବୋଲିକିରି। ଆଉ ଆମେ ଠିକ୍ ସକାଲର 6 ବଜେ ଏ ଲାଇଭ୍ କାର୍ଯ୍ୟକ୍ରମଟା ଆପଣଙ୍କର ଲାଗି ଆମେ କରିଛୁ। ଇନୁ ଆମେ ଯଦି କହେମା ବେଲେ ଆଜ୍ଞା ମାନେ, ମା ମାନେ ସକାଲୁ 3 ବଜେରୁ, 2 ବଜେରୁ, 4 ବଜେରୁ, 5 ବଜେରୁ ଭୋର ସକାଲୁ ସମସ୍ତେ ଇନୁ ଆସିକରି ସାମିଲ ହେଇଛନ୍। ଛଟ୍ ପୂଜାକେ ନେଇକରି ସମସ୍ତଙ୍କର ଆସ୍ଥା ବିଶ୍ୱାସ ରହିଛେ। ଆମେ ଯଦି ପୁଲିସ ବ୍ୟବସ୍ଥାର କଥା ହେମା ବେଲେ ଆପଣ ଦେଖିପାରୁଥିବେ, ସୁରକ୍ଷା ବ୍ୟବସ୍ଥାକେ ନେଇକରି ପୁଲିସର ବି ଇନୁ ସବୁ ବ୍ୟବସ୍ଥା କରାଯାଇଛେ। ସୁରକ୍ଷା ବ୍ୟବସ୍ଥା ଆପଣ ଦେଖିପାରୁଥିବେ। ବର୍ତ୍ତମାନ ଆପଣମାନେ ବରଗଡ଼ରୁ ଭେଡ଼େନ ଯିବାର ରାସ୍ତାରୁ ଲାଇଭ୍ ଦେଖୁଛନ୍। ଆମର ସେନୁ ବହେନ ଜଣେ ଜୁଡ଼ି ହେଇଛନ୍, ତାଙ୍କର ମତାମତ ନେମା। ଆଚ୍ଛା ଭଉଣୀ, ପୂଜାରେ ସାମିଲ ହେଇଛ, କାଣା କହବାର ଚାହବ? ମୁଇଁ କହବାର୍ ଲାଗି ଚାହେମି କି ମୁଇଁ ବହୁତ ଥର ଇ ପୂଜାକେ ଆସି ସାରଲିନ, ଆଉ ମୁଇଁ ତ ଯେହେତୁ ବିହାରୀ ନାଇଁ ସେ, ଫିର୍ ବି ଆମର ପରିବାର ସମସ୍ତେ ମାନେ ବହୁତ ମାନସନ୍ ଇ ପୂଜାକେ, ଆଉ ସବୁ ବର୍ଷ ଆସିକରି ବହୁତ ଖୁସି ଲାଗ୍ସି। ଇନୁ କେତେ ବର୍ଷ ହେଲାନ ଆପଣ ଆଉଛନ୍? ମୁଇଁ ତ କମ୍ ସେ କମ୍ 5 ବର୍ଷ ହେଲାନ ଏନକେ ଆସୁଛେ। ସବୁ ବର୍ଷ ଆଉଛନ୍, ହଁ। ଦେଖୁଛନ୍? ହଁ। କିଏ କିଏ ଆଉଛନ୍, ପୁରା ପରିବାର? ଆମର ପୁରା ପରିବାର ଆସୁଛେ। ପୁରା ପରିବାର ଆସୁଛନ୍। ହଁ। କେନ୍ତା ଲାଗୁଛେ ପୂଜାଟା? ବହୁତ ବଢିଆ ଲାଗୁଛେ। ଆଉ ଆଗ ଏତ୍କି ଭିଡ ନାଇଁ ହଉଥାଇ, ଇହାଚିନି ଯେହେତୁ ଖାଲି ବିହାରୀ ନାଇଁ, ସବୁ ସମ୍ପ୍ରଦାୟର ଲୋକ ଆସିକରି ଇନ ସାମିଲ ହଉଛନ୍, ଯାର ଦ୍ୱାରା ଆମକୁ ବହୁତ ଖୁସି ଲାଗୁଛେ। ପୁରା ଯାତ୍ରା ଭଳିଆ ଲାଗୁଛେ? ପୁରା ଯାତ୍ରା ଭଳିଆ ଲାଗୁଛେ। ପୁରା ଯାତ୍ରା। ହଁ, ଆଉ ଗଭର୍ଣ୍ଣମେଣ୍ଟ କେ ଆହୁରି ଷ୍ଟେପ ନେବାର କଥା, ଯାର ଦ୍ୱାରା କି କାଣା ହେବା କି ଆହୁରି ଡେଭଲପମେଣ୍ଟ ହେବା ଇ ପୂଜାର, ସେଟା ଆମେ ଚାହୁଁ। ଧନ୍ୟବାଦ ଭଉଣୀ, ଭଉଣୀ ମତାମତ ଦେଇଥିବାରୁ। ଆପଣ ଦେଖିଲେ ଯାତ୍ରା ଭଳିଆ ଲାଗୁଛେ ବୋଲି କହୁଥିଲେ ସେ ଭଉଣୀଟା। ଇନୁ ସବୁ ପ୍ରକାରର ଲୋକ ଇନୁ ସାମିଲ ଅଛନ୍, ଇନୁ ସବୁ ଜାତି ଧର୍ମର ଲୋକ ଅଛନ୍, ସମସ୍ତେ ପୂଜାରେ ସମସ୍ତେ ସାମିଲ ହେଇଛନ୍। ଆମେ ଯଦି କହେମା ବେଲେ ଦେଖିପାରୁଥିବେ ମା ମାନେ, ବହେନ ମାନେ ସମସ୍ତେ ପୂଜାରେ ବ୍ୟସ୍ତ। ଇନୁ ଯଦି କହେମା ବେଲେ ଇନୁ ଆମର ସାଙ୍ଗେ ଜଣେ ଆଜ୍ଞା ଜୁଡ଼ି ହେଇଛନ୍, ଆମେ ତାଙ୍କର ମତାମତ ନେବାର ଚେଷ୍ଟା କର୍ମା। ଆଜ୍ଞା, କାଣା କହେବେ, ଆଜି ପୂଜାରେ ସାମିଲ ହେଇଛନ୍ ଛଟ୍ ପୂଜାରେ? हाँ, बहुत अच्छा लगा। छठ पूजा हुआ और क्या, सब अच्छी तरह से हो गया छठ पूजा से। क्या क्या करते हैं सुबह से उठकर? क्या रहता है आपको? क्या परंपरा है आपकी? सुबह उठ के स्नान करते हैं पूरा, उसके बाद में अर्घ देख रहे हैं, अर्घ दे रहे हैं और अर्घ दे रहे हैं। पूरा सूपा उपा सजा के आते हैं, क्या रहता है? हाँ, धूप वूप सजाते हैं, ये सूपा लाते हैं साथ में, उसके बाद ये चार सूपा लाए हम लोग। आज का ये पूजा में शामिल होके कैसा लग रहा है आपका समाज का बड़ा पर्व है? बहुत अच्छा लग रहा है, बहुत अच्छा। ଧନ୍ୟବାଦ। ବର୍ତ୍ତମାନ ଆପଣମାନେ ଲାଇଭ୍ ଦେଖୁଛନ୍, ଦେଖିଲେ ଆମେ ଆପଣଙ୍କୁ ଲାଇଭ୍ ମାଧ୍ୟମରେ ଆମେ ସମସ୍ତଙ୍କର ମତାମତ ପ୍ରତିକ୍ରିୟା ନଉଛୁ। ଆଜ୍ଞା, ଆଜି ଆପଣ ସାମିଲ ହେଇଛନ୍ ପୂଜାରେ, କାଣା କହବାର ଚାହୁଁଛନ୍? ये अपना आस्था का पर्व है, छठी मैया। छठी माँ हम बिहारी समाज का एक महत्वपूर्ण और बड़ा त्योहार में से है। ଧନ୍ୟବାଦ। ଆପଣ ଦେଖିଲେ ଆଜ୍ଞା ମାନେ ମତାମତ ଦେଲେନୁ, ମା ମାନଙ୍କର କିଛି ନେବାର ଚେଷ୍ଟା କରବା ମତାମତ। ଦେଖିପାରୁଥିବେ ସମସ୍ତେ ପୂଜାରେ ବ୍ୟସ୍ତ ଅଛନ୍। ଆମେ ଲୋକଙ୍କୁ ପଚରାମା, ଜାନମା। ଆପଣ ଦେଖିପାରୁଥିବେ। अच्छा माता जी, क्या बोलना चाहेंगे? छठ पूजा आज कर रहे हैं, कैसे कर रहे हैं? छठ पूजा कर रहे हैं कि सबके निमन रहे, रोजी रोटी देवे भगवान, सहारा देवे रोजी रोटी के, बालक के। बस हुनका लेल कर रहे हैं कि बाल बच्चा सब आबाद रहे, संसार आबाद रहे, तो ओकरा पाछे हमरो आबाद रहे, बेटी पुतोह सोहागिन रहे। यही हुनका से अर्जना करै छी। ଧନ୍ୟବାଦ। ଆପଣ ଦେଖିଲେ ଜଣେ ମା ସମସ୍ତଙ୍କର କାମନା କରୁଥିଲେ, ମଙ୍ଗଳ କାମନା କରୁଥିଲେ। ଏମିତି ଯଦି କହେମା ବେଲେ ଇନୁ ଆଉ ବି ମା ମାନେ, ବହେନ ମାନେ ସମସ୍ତେ ଅଛନ୍, କଥାବାର୍ତ୍ତା ହେମା, ଜାନମା। अच्छा माता जी, क्या बोलना चाहेंगे? छठ पूजा में आज शामिल हुए हैं। छठ पूजा में मैं बहुत बहुत खुश हूँ। छठी मैया मेरे को बहुत खुश करी है, सारा संसार के बहुत आसरा पुराती है। सब कोई आस लगा के बैठा है छठी मैया के लिए। छठी मैया सबका मनोकामना पूरा करती है। बस एक तो खाली इंडिया के नहीं जिताई, इसके लिए अफसोस है हम लोगन के। अच्छा, सुबह से उठ के क्या क्या करना पड़ता है इसमें? सुबह से उठ के छठी मैया के लिए तैयार होना पड़ता है। कुछ कुछ घर में काम रहता है, करते हैं, तैयार होके फिर आते हैं, कोसी भरते हैं यहाँ पर। जैसे कि व्रत रखते हैं, उपवास रखते हैं, कितना देर के लिए रखते हैं? क्या निर्जला व्रत रखते हैं कि कैसा क्या? निर्जला व्रत रखते हैं 3 दिन के हम लोग। आज पारन खोले, व्रत खोलेंगे, पारन करेंगे। कल शाम को संध्या अर्घ्य दिए होंगे? हाँ, कल शाम को आए, संध्या अर्घ दिए, घर में जाके कोसी भरे छठ माई के, और फिर अभी सुबह में आए, अर्घ दिए, छठ माई के घाट पर इंतजार किए, छठ माई के घाट से वे। तो कल आप अस्त होता हुआ सूरज को पूजा अर्घ दिए थे और अभी उदय होने वाला सूर्य को मतलब पूजा कर रहे हैं आप, हाँ। अर्घ दे रहे हैं। हाँ। इसके साथ आपका छठ पूजा कंप्लीट होता है, हाँ, मतलब? कंप्लीट हुआ। पूर्ण होता है। हाँ, हाँ, पूर्ण हुआ। व्रत अभी से, फिर उसके बाद घर जाके तोड़ रहे हैं कि कैसे? घर, हाँ, व्रत नहीं, आज खोलेंगे अब घर जाके। अब जाके खोलेंगे? व्रत खोलेंगे घर जाके। और छठी मैया जैसे हमको पूरा करी आस, वैसे दुनिया संसार सबको करे। छठी मैया बहुत दयालु है, बहुत शक्तिशाली है छठी मैया, इसलिए छठी मैया पर सब कोई आस भरोसा रखता है। हमारा भी मनोकामना पूरा करिए, वैसे दुनिया संसार सबका मनोकामना पूरा करे छठ मैया। ବହୁତ ବହୁତ ଧନ୍ୟବାଦ। ଆପଣ ଦେଖିଲେ ଜଣେ ମା ମତାମତ ଦଉଥିଲେ, ସୁନ୍ଦର ଭାବେ ସେ ବତାଲେ କି ଛଟ୍ ପୂଜା କେନ୍ତା ହେସି, କାଁଥଲି ହେସି। ଆପଣ ଦେଖି ପାରୁଥିବେ, ବର୍ତ୍ତମାନ ଆପଣ ଲାଇଭ୍ ଦେଖୁଛନ୍ ବରଗଡ଼ ଭେଡ଼େନ ରାସ୍ତାରୁ। ସିନ୍ଦୁର ଆମେ ଯଦି କହମା ବେଲେ, ଇଏନ୍ ଲମ୍ବା ଲମ୍ବା ଟିକା ଲଗା ହେଇଥିସି, ଏଟା ସ୍ୱାମୀ ମାନଙ୍କର ଦୀର୍ଘାୟୁ ଲାଗି କରାଯାଇଥିସି, ଯେନ୍ତା କି ସେ ଆଜ୍ଞା ସେନୁ କହୁଥିଲେ। ଆପଣ ଦେଖି ପାରୁଥିବେ। ଆଚ୍ଛା ମ୍ୟାଡମ୍, କାଣା କହବାର୍ ଚାହିଁବେ, ଆଜି ପୂଜାରେ ସାମିଲ ହେଇଛନ୍? କାଣା କହେମି, ପୂଜା କରছি, ବହୁତ ଭଲ୍ ଲାଗ୍ସି, ଆର୍ କାଣା କହେମି। ପୂଜା କଲେ ଆମର ବହୁତ ଦିନ ହେଲାନ, ଆମେ ସବୁଦିନ ବିହାରୀ ଅଛୁ, ବହୁତ ଦିନ ପୂଜା କରୁଛୁ। बिहारी हैं आप? हाँ। अच्छा, तो हम लोग करते हैं, 3 दिन उपवास रहते हैं। 3 दिन उपवास रहते हैं? हाँ। कैसे, मतलब जैसे निर्जला की क्या? निर्जला उपवास रहते हैं 3 दिन। और कैसे तैयारी करते हैं? जैसे कि 2 दिन जैसे और सूरज को अर्घ्य देते हैं, क्या क्या करते हैं? सब चीज देते हैं बना के, फल उल सब सूप में उठा के पूजा करते हैं सब। अच्छा, आप कितना साल से करते आ रहे हैं? हो गए हैं 5-6 साल। 5-6 साल हो गए हैं। 5-6 साल हो गया। हाँ। आज क्या क्या किया आप? आज किए हैं सूरज। पूजा किए हैं, सूप धर के हाथ उठाए, सूरज के अर्घ दिए हैं। हाँ। उगता सूरज को अर्घ दिए हैं। और इसके साथ शाम को डूबता सूरज का अर्घ दिए हैं और सुबह के दिए हैं सूरज भगवान के। हाँ। ଧନ୍ୟବାଦ, ଧନ୍ୟବାଦ। ଆପଣ ଦେଖିଲେ ଉଗତା ସୂରଜର ଅର୍ଘ୍ୟ ଦେଇକିରି ଆଜି ଛଟ୍ ପୂଜା କମ୍ପ୍ଲିଟ ହେବା। ମା ମାନେ 2 ଦିନ 3 ଦିନ ଲେଖା ଉପବାସ ରଖିଛନ୍ ଆରୁ ଇ ପୂଜାରେ ସାମିଲ ହେଇଛନ୍, ଛଟ୍ ପୂଜାରେ ସାମିଲ ହେଇଛନ୍। ଆପଣ ଦେଖିପାରୁଥିବେ ଏତେ ସକାଲୁ ଏତେ ଭିଡ଼ ଆପଣଙ୍କୁ ବହୁତ କମ୍ ଦେଖବାର୍ କେ ମିଲବା, କିନ୍ତୁ ଛଟ୍ ପୂଜା ଲାଗି ଆପଣ ଦେଖିପାରୁଥିବେ କେନ୍ ପ୍ରକାରର ଭକ୍ତଙ୍କର ଇନୁ ଭିଡ଼ ଲାଗିଛେ। ଆମେ ଆପଣଙ୍କୁ ଭକ୍ତମାନଙ୍କର ମତାମତ ଦେଖାଲୁ। ଆପଣ ଦେଖିଲେ କେନ୍ ପ୍ରକାରେ ପୂଜା ହେସି। ବର୍ତ୍ତମାନ ଆପଣମାନେ ଲାଇଭ୍ ଦେଖୁଛନ୍ ବରଗଡ଼ ଭେଡ଼େନ ରାସ୍ତାରୁ ପୁରୁଣା ରିଜର୍ଭ ପୁଲିସ ପଡ଼ିଆ ପାଖୁ କେନାଲ ତରୁ ଲାଇଭ୍ ଦେଖୁଛନ୍। ବର୍ତ୍ତମାନ ମୋଟାମୋଟି ପୂଜା ସରିଗଲାନ। ଯେନ୍ ମାନେ ବି ବାକି ଅଛନ୍, ସେମାନେ ପୂଜାରେ ଲାଗିଛନ୍। ଆପଣ ଦେଖିପାରୁଥିବେ, ସୂର୍ଯ୍ୟ ଉଦୟ ହଉନ୍ ସାର୍ ପୂଜାଟା ହେଇଥିସି, ଆଉ ସୂର୍ଯ୍ୟ ଅସ୍ତର ପୂଜା ହେଇଥିସି, ଯେନ୍ଟା କି ସୂର୍ଯ୍ୟ ଦେବତାଙ୍କର ହେଇଥିସି। ସବୁ ବର୍ଷ ଇ ପୂଜା ହେଇଥିସି। ଲୋକେ ବରଷ ବରଷ ହେଲାନ ଇନକେ ଆଉଛନ୍, ପୂଜାରେ ସାମିଲ ହଉଛନ୍। ଆପଣ ଦେଖିପାରୁଥିବେ, ଉତ୍ସାହ ଦେଖିପାରୁଥିବେ ମା ମାନଙ୍କର, ବହେନ ମାନଙ୍କର, ଛୋଟ ଛୋଟ ଛୁଆ ମାନଙ୍କର ଆପଣ ଉତ୍ସାହ ନୋଟିସ କରିପାରୁଥିବେ। ଆପଣ ଦେଖିପାରୁଥିବେ, ଇ ଦୃଶ୍ୟଟା କମନ ଏ। ଛଟ୍ ପୂଜାରେ ଏନ୍ତା ଆଜ୍ଞା ମାନେ ମୁଡ଼େ ବୋହିକିରି ଏହା ସବୁ ଗ୍ରୁପ ଫଟୋ ଚାଲିଛେ, ଯାହାକି ସରି ଆସଲାନ, ସମସ୍ତେ ପୂଜା କରି କରି ଯିବାର ବାଟରେ ଅଛନ୍। ଆମେ ଆପଣଙ୍କୁ ଆରମ୍ଭରୁ ଦେଖାବାର ଚେଷ୍ଟା କଲୁ, ସୂର୍ଯ୍ୟ ଉଦୟ ହେବାର ଆଗରୁ। ଆପଣ ଦେଖିପାରୁଥିବେ, ଛୋଟ ଛୋଟ ଛୁଆମାନେ ଫୁକା ବେଲୁନ ଧରିକି ସମସ୍ତେ ସାମିଲ ହେଇଛନ୍। ଇନୁ ମୋଟାମୋଟି କହମା ବେଲେ ପୂଜା ଅନ୍ତିମ ପର୍ଯ୍ୟାୟରେ ଅଛେ, ଶେଷକେ ଆସଲାନ, ଲାଷ୍ଟକେ ଆସିଗଲାନ। ସମସ୍ତେ ନିଜର ନିଜର ଘର ପରିବାରକେ ନେଇ, ନିଜର ପରିବାରକେ ନେଇ ଇନୁ ବାହାରିବାରେ ଲାଗିଛନ୍। ଇନୁ ଷ୍ଟେଜରେ ଆଇଥିବାର କଳାକାରମାନଙ୍କୁ ଆମେ କଥାବାର୍ତ୍ତା ହେମା, ମତାମତ ତାଙ୍କର ବି ନେମା। ଆଚ୍ଛା, ଆପଣ ଆଜ୍ଞା ନାଁ ପରିଚୟ ଦେବେ, କେନୁ ଆସିଛନ୍? ମୁଇଁ କୃଷ୍ଣା ପ୍ରଧାନ, ଗୋଶାଲା, ସମ୍ବଲପୁର ଗୋଶାଲାରୁ ଆଇଥିଲି। କାଣା କହବାର୍ ଚାହେବେ, ଆଜି ସାମିଲ ହେଇଛନ୍? ବହୁତ ଖୁସି ଲାଗଲା, ଏନ୍ତା ପ୍ରୋଗ୍ରାମ ତ ପହଲା ଦେଖୁଛେ, ବରଗଡ଼ରେ ବହୁତ ହି ଖୁସି ଲାଗୁଛେ। ରାତି ସାରା ବି ଗାଇଲୁ, ଏବେ ବି ସକାଲୁ 3 ବଜେ ଆସିକି ଗାଉଛୁ। ବହୁତ ଭଲ ଲାଗୁଛେ, ବୋର ନା ଲାଗେ, ବହୁତ ଭଲ ଲାଗୁଛେ, ବହୁତ ଭଲ। ଆପଣ ସବୁ ଆଡ଼କେ ବୁଲୁଥିବେ, ସବୁ ଜିଲ୍ଲା ଆଡ଼କେ ବୁଲୁଥିବେ, ଯାହାକି ଆପଣ ଗାୟକ ଅଛନ୍। ଆଜ୍ଞା। ବରଗଡ଼ରେ ଆସିକି କେନ୍ତା ଲାଗଲା? ବରଗଡ଼ ବହୁତ ବଢ଼ିଆ ଲାଗଲା, ଗୋଟେ ପ୍ରେମ ଗୋଟେ ତାଙ୍କର ଗୋଟେ ବହୁତ ଭଲ ଲାଗୁଛେ। ସବେ ନାଚି ଗାଇକିରି ଖୁସି କିରି ଯାଉଛନ୍। ସବ୍ ବଡ଼ ଛୁଆମାନେ ବଡ଼ମାନଙ୍କର ଗୋଡ଼ ଧରିକି ଛୁଆ ଜୁହାର କରୁଛନ୍, ମୁଡ଼ିଆ ମାରୁଛନ୍, ବହୁତ ଭଲ, ବହୁତ ଭଲ ଲାଗୁଛେ। ଆଜ୍ଞା, ଆପଣ ନାଁ ପରିଚୟ, କେନୁ ଆସିଛନ୍? ଗୋପାଲ ବାଗ, ଗୋଶାଲା। କାଣା କହେବେ? ମୁଇଁ ଇଟା କହେମି କି ଛଟ୍ ପର୍ବଟା ତ ଯେନ୍ତା କଲେ ବି ଆମର ଗୁଟେ ସଂସ୍କୃତିକେ, ଆମର ପରମ୍ପରାକେ ବଞ୍ଚେଇକି ରଖିଛନ୍ ଆମର ବିହାରୀ ଭାଇମାନେ, ଯେନ୍ଟା କି ବହୁତ ଖୁସି ଲାଗୁଛେ, ଯେନ୍ଥିରେ କି ତାଙ୍କର ଭିତରେ ଆମର ବରଗଡ଼ରେ ବି ଭଲେ ହିଁ ସେମାନେ ବିହାରରୁ ଆସିଛନ୍, କିନ୍ତୁ ଆମର ଭିତରେ ଗୁଟେ ସୁନ୍ଦର ଭାଇଚାରାଟେ ସମସ୍ତଙ୍କର ଭିତରେ ମାନେ ତିଆର ହଉଛେ। ଜାତି ଧର୍ମର ଲୋକ ସାମିଲ ହଉଛନ୍। ସବୁ ଜାତି ଧର୍ମର ଲୋକ ସାମିଲ ହଉଛନ୍। ଆର୍ ସମସ୍ତେ ଯେନ୍ ଗୁଟେ ଏକତ୍ରିତ ହେଉଛନ୍, ସମସ୍ତଙ୍କର ଭିତରେ ଗୁଟେ ଏକତା ଆସୁଛେ, ଆର୍ ସମସ୍ତେ ଖୁସିରେ ସେଟା ଫେରି ଭଗବାନଙ୍କର ପୂଜା ଅର୍ଚ୍ଚନା କରୁଛନ୍। ସେଟା ବହୁତ ମତେ ଖୁସି ଲାଗୁଛେ ଦେଖିକିରି। ବହୁତ ବହୁତ ଧନ୍ୟବାଦ। ଆପଣ ଦେଖିଲେ ଆଜ୍ଞା ମାନେ ମତାମତ ଦଉଥିଲେ। ଇନୁ ମ୍ୟୁଜିକ ସିଷ୍ଟମ ଆପଣ ଦେଖିପାରୁଥିବେ। ଆମେ ଆପଣଙ୍କୁ ଆପଣଙ୍କୁ ସଦାବେଲେ ଟ୍ରାନ୍ସପାରେଣ୍ଟ ନ୍ୟୁଜ୍ ଦେଖାବାର ଚେଷ୍ଟା କରିଥିସି, ସଠିକ୍ ନ୍ୟୁଜ୍ ଦେଖାବାର ଚେଷ୍ଟା କରିଥିସି। ଆପଣ ଜାଣିଥିବେ, ଆଜି ବି ଆମେ ଆପଣଙ୍କୁ ଲାଇଭ୍ ମାଧ୍ୟମରେ ଏଇ କାର୍ଯ୍ୟକ୍ରମ, ଆପଣଙ୍କୁ ଲାଇଭ୍ ଛଟ୍ ପୂଜା ଆମେ ଦେଖେଇଛୁ। ଇନୁ ମା ବହେନ ମାନେ ସମସ୍ତେ ପୂଜାରେ ସମର୍ପିତ ରହିଥିବାର ଆପଣ ଦୃଶ୍ୟ ଦେଖିପାରିଥିବେ। ଆପଣ ଦେଖିପାରିଥିବେ, ଇହାଦେ ସରଲାନ। ଆପଣଙ୍କୁ ଆମର ଇ ଲାଇଭ୍ କାର୍ଯ୍ୟକ୍ରମ ଯଦି ଭଲ୍ ଲାଗଲା ବେଲେ ଆପଣ ଆମର ଚ୍ୟାନେଲକେ ଫଲୋ କରବାର ନାଇଁ ଭୁଲବେ, ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସକେ ଫେସବୁକରେ। ଆଉ ଆପଣ ଯଦି ୟୁଟ୍ୟୁବରେ ଦେଖବାର ଚାହିଁବେ ବେଲେ ବି ଆପଣ ୟୁଟ୍ୟୁବକେ ଆପଣ ସବସ୍କ୍ରାଇବ କରିପାରବେ। ଆପଣ ଗୁଗଲରେ ସର୍ଚ୍ଚ ମାରିପାରବେ। ଗୁଗଲରେ ଆପଣ ଡାଇରେକ୍ଟ ଗୁଗଲରେ ଯାଇକିରି ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ ଆପଣ ସର୍ଚ୍ଚ ମାରିକିରି ଆପଣ ୟୁଟ୍ୟୁବକେ ଯାଇକିରି ସେଠି ଫଲୋ କରିପାରବେ ଗୁଗଲରୁ। ଆପଣ ଗୁଗଲରେ ଫେସବୁକ ବି ସର୍ଚ୍ଚ ମାରିକିରି ରାଜ ଶର୍ମା ବରଗଡ଼ ୟା ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ କରିକିରି ଆପଣ ସବୁ ପାଇପାରବେ। ଆପଣଙ୍କୁ ଇ କାର୍ଯ୍ୟକ୍ରମ, ଲାଇଭ୍ କାର୍ଯ୍ୟକ୍ରମ, ଛଟ୍ ପୂଜା ଲାଇଭ୍‌ର କାର୍ଯ୍ୟକ୍ରମ କେନ୍ତା ଲାଗଲା, କମେଣ୍ଟରେ ବତାବାର ବିଲକୁଲ ନା ଭୁଲବେ। ଏନ୍ତା ସବୁ କରେଣ୍ଟ ଇନଫରମେସନ ନ୍ୟୁଜ୍ ସବୁ ଜାନବାର ଚାହୁଁଛନ୍ ବେଲେ, ଟ୍ରାନ୍ସପାରେଣ୍ଟ ନ୍ୟୁଜ୍ ମାନେ ଜାନବାର ଚାହୁଁଛନ୍ ବେଲେ, ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସକେ ଆପଣ ଫଲୋ ସବସ୍କ୍ରାଇବ କରୁନ୍। ବରଗଡ଼ ରିଜର୍ଭ ପୁଲିସ, ପୁରୁଣା ରିଜର୍ଭ ପୁଲିସ ପଡ଼ିଆରୁ ମୁଇଁ ରାଜ ଶର୍ମା, ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ।